ଆଜି ଆମେ ଟିକେ ମୁନଗା ଶାଗ୍ ରାନ୍ଧମା ଇହାଦେ ହେଲା। ଇହାଦେ ଇଟା ଦେଖ ମୁନଗା ଶାଗ୍। ଆଜି ମୁନଗା ଶାଗ୍ ତ ଆମର ସମ୍ବଲପୁରୀ ମୁନଗା ଶାଗ୍ ଆରୁ ଏଥି ବୋଲସନ୍, ସାଇତି ରହେ ସଜନା ଶାଗ୍। ଇଟା ମୁଇଁ ଆଜ୍ ଧୁଇକରି ରଖିଛେଁ। ଆର୍ ଇଟା ଇହାଦେ ଗଲା, ଇଟା ରଖିଛେଁ। ଇହାଦେ ମୁଇଁ ପିଆଜ୍ ଆର୍ ଇଟାକେ ଲଗଉଛେଁ ଦେଖ। ପିଆଜ୍ ଇଟା କଲି ଦେଖ, କେନ୍ତା ରନ୍ଧା ଯାଉଛେ ଦେଖ। ସମସ୍ତେ ଘରେ ରାନ୍ଧି ଜାନବେ। ମୁଇଁ ଇଟା ଅଲଗା ପ୍ରକାରର ମୁନଗା ଶାଗ୍ ଟିକେ ରାନ୍ଧୁଛେଁ ହେଲା। ଦେଖ, ଅଲଗା ପ୍ରକାରର ମୁନଗା ଶାଗ୍ ଟିକେ ରାନ୍ଧୁଛେଁ ମୁଇଁ। ହେଇଯାଉଛେ ଦେଖ। ତାରପରେ ଇହାଦେ ଆମେ ଇଟା ନୁନ୍ ଦିଆହେଲା, ମିର୍ଚା ନୁନ୍ ଇଟା ଦିଆହେଇଛେ ହେଲା। ବର୍ତ୍ତମାନ ଆମେ କାଣା କର୍ମା, ଅଲଗା ଲୋକ୍ ହଲ୍ଦି ନି ଦିଅନ୍, ଆମେ ମୁନଗା ଶାଗରେ ହଲ୍ଦି ବି ଦେମା, କାଏଁଯେ ରୋଗ୍ ପୋକ୍ କେତେ କିରା ପାତ୍ ଥିସି, ସେଥି ହଲ୍ଦି ବି ଦେମା ହେଲା, ଆଡ଼୍ କର୍ମା। ଇଟା ମୁନଗା ଇହାଦେ ତ ଇଟା ହେଇଗଲା, ଇଟା ଆର୍ ଟିକେ ଇଟା ହେଇଗଲା ହେଇଯିବା ହେଲା। ଦେଖ, ଆର୍ ଟିକେ ହେଇଗଲା ହେଇଯିବା ନା ଇହାଦେ, ଇଟା ହେଇଯିବା ଆର୍ ମିନିଟେ। ଇଟା ଆମର୍ ଉଇଲ୍ ଉଲା ସବୁ ଭାଜି ହେଇଗଲା। ତାପରେ ଇହାଦେ କାଣା କର୍ମା, ଇହାଦେ ମୁନଗା ଶାଗ୍ କେ ଦେଇଦେମା ହେଲା। ମୁନଗା ଶାଗ୍ ଇହାଦେ ପକା ଦେଇଗଲା ଇଟା, ହେଲା। ମୁନଗା ଶାଗ୍ ପକା ହେଲା। ମୁନଗା ଶାଗ୍ ପକା ହେଲା ପରେ ଟିକେ ଘାଟି ଦେମା। ଇଦି ହଲ୍ଦି ବି ଦିଆହେଇଛେ, ଅଲଗା ଲୋକ୍ ହଲ୍ଦି ଦିଅନ୍, ଆମେ ହଲ୍ଦି ଟିକେ ଦେଇଦେଇଛୁ ହେଲା। ଇଟା ହେଲା ମୁନଗା ଶାଗ୍ ହେଇଗଲା ପରେ ଇହାଦେ ଇଦିରେ କାଣା ହେବା, ଆମେ ଆରୁ ଏଡ୍ କରିଛୁ ଇଟା। ଇଏ ଦେଖ, ଇଟା ହଉଛେ, ଆମେ ଇଦି ଏଡ୍ କର୍ମା ଚିନା ବାଦାମ, ଚିନା ବାଦାମ ଦେମା, ଟମାଟୋ ଦେମା ଇଦି ମୁନଗା ଶାଗରେ ହେଲା। ଇଟା ହେଲା, ଇଟା ହେଇଯିବ। ଏଟା ମୁନଗା ଶାଗ୍ ଚିନା ବାଦାମ ଦେମା ଇଦି। ଚିନା ବାଦାମ ଦେଇଥିଲେ ଆମେ ହଲ୍ଦି ବି ଏଡ୍ କରୁଛୁ, ନୁନ୍ ଏଡ୍ କରୁଛୁ, ସବୁ କରୁଛୁ ହେଲା। ଇଟା ଇହାଦେ ହେଇଗଲା, ଇହାଦେ ହେଇଯାଉଛେ ଇହାଦେ। ହେଲା ପରେ ଇହାଦେ ଆମେ ଟମାଟୋ ପକାମା ଇଟା। ଟମାଟୋ ହେଲା ମୁନଗା ଶାଗରେ ଦେମା ହେଲା, ଟମାଟୋ ବି ଦିଆଯାଉଛେ ମୁନଗା ଶାଗରେ। ନୂଆ ପ୍ରକାର ରାନ୍ଧବାର୍। ଟମାଟୋ ଇଟା କାଁ କର୍ମା, ଇଟା ଟିକେ ଢାଙ୍କୁଣି ଢାପି ଦେବା ଟିକେ 5 ମିନିଟ୍, ବେଶୀ 5 ମିନିଟ୍ ଇଟା ଢାପି ଦେବା ଢାଙ୍କୁଣି, ହେଲା, ସିଝିଯିବା। ଏ ଡବା ହେଇଥିଲା କଢ଼ା ହେଲା, ତାପରେ ଇହାଦେ କାଣା କର୍ମା, ଇଟା ଅଛେ ଦେଖ, ଇଟା ହଉଛେ ଚିନା ବାଦାମ, ଚିନା ବାଦାମ ଇହାଦେ ଇଟା ଦେଇଦେମା, ହେଲା, ଚିନା ବାଦାମ ଦିଆ ହେଲା ଇଟା। ଚିନା ବାଦାମ ପରେ ଇହାଦେ କାଣା କର୍ମା, ଇହାଦେ ଗୁରସ୍, ଇଟା ଗୁରସ୍ ବି ଦିଆ ହଉଛେ, ଦେଖ, ଗୁରସ୍ ବି ଦିଆ ହବ, ଇଟା ଗୁରସ୍। ଏ ନୂଆ ସିଷ୍ଟମରେ ରନ୍ଧା ହଉଛେ, ଗୁରସ୍ ବି ଦିଆ ହେଲା। ଏବେ ଶାଗ୍ ହେଇଗଲା ପ୍ରସ୍ତୁତ, ଶାଗ ହେଇଗଲା ପ୍ରସ୍ତୁତ। ଇହାଦେ ବାଢ଼ି ଦେମା, ଖାନା ଦେଖମା କେନ୍ତା ଲାଗୁଛେ ଖାଲି। ଦେଖ, ଇହାଦେ ପ୍ରସ୍ତୁତ ହେଇଗଲା ଶାଗ୍, ପୁରା ଟପ୍। କେନ୍ତା ରନ୍ଧା ଗଲା ଦେଖଲ, ଇହାଦେ ପ୍ରସ୍ତୁତ ହେଇଗଲା ଶାଗ୍, ହେଲା। ଇଟାକେ ବାଢ଼ି ଦଉଛୁଁ, ଆରୁ ଟିକେ ଟେଷ୍ଟ କରି ଦେଖୁଁ କେନ୍ତା ଲାଗୁଛେ। ଟେଷ୍ଟ କଲେ, ୱାହ, ବହୁତ ମିଠା। କାହିଁ କହେ, ଗୁରସ୍ ଦିଆହେଇଛେ, ବହୁତ ମିଠା ଲାଗୁଛେ। ଗୁରସ୍ ଦିଆହେଇଛେ, ତାପରେ ମୁଗଫଲି ଦିଆହେଇଛେ, ହଲ୍ଦି ବି ଦେଇଛୁ, କାଏଁ ଯେ କିରା ଆରୁ ପତର୍ କେତେ କାଣା ଥିସି ଶାଗ୍ରେ, ତ ହଲ୍ଦି ବି ଦିଆ ହେଇଥିଲା, ହେଲା। କିନ୍ତୁ ଟେଷ୍ଟ ଏନ୍ତା କରି ଆମେ ରାନ୍ଧସୁଁ, ଜାନଲ। ତୁମେ କେନ୍ତା ରାନ୍ଧସ ଯେ କମେଣ୍ଟ ମାଧ୍ୟମରେ ବତାବ। ଆମର୍ ରନ୍ଧାଟା ଇଟା, ଇଟା ନୂଆ ତାର୍ ମାନେ ସିଷ୍ଟମରେ ରାନ୍ଧିଛେ ମୁଇଁ, ହଲ୍ଦି ଦେଇକରି, ଗୁରସ୍, ହଲ୍ଦି, ପିଆଜ୍, ମୁଗଫଲି, ହେଲା, ଏତ୍କି ଦେଇକରି ରନ୍ଧା ହେଇଛେ। କେନ୍ତା ଲାଗୁଛେ ଦେଖ ସିଷ୍ଟମ।